Hello guys, welcome back our new vlog. ଆପଣମାନଙ୍କୁ ମୋର୍ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଜି ଟାଇମ୍ ହେଇଗଲାନ 6, ମୁଇଁ ଉଠଲିନ 5:45 ନୁ। ଆଉ ଆଜିକା ଘର୍ ଟିକେ ସଫାସୁଫି କରା ହଉଛେ, କାଁ ହେଲା ଯେ କି ଆଜିକା ପୂଜା ହେସି, ଲକ୍ଷ୍ମୀ ପୂଜା, ଯେନ୍ଟା କି ଲାଷ୍ଟ ଦିନ୍ ଏ ରଜର, ତ ପୂଜା ହେସି ଲକ୍ଷ୍ମୀଙ୍କର୍। ତ ମୋର୍ ମା ରନ୍ଧା ଘର୍ ସଫାସୁଫି କରୁଛେ, ଆଉ ଖୁରିଗିନା ଗଦେଇ ଦେଇଛେ, ଯେନ୍ ଯେନ୍ଟା ମାଜବାର୍ ଅଛେ, କାଏଁ କି ଆଜି ଅରୁଆ ଭାତ୍ ବି ରନ୍ଧା ଯିବା, କିଛି ବି ରନ୍ଧା ଯିବା, ତ ସେଥିର୍ଲାଗି ବୋଲିକିନା ତ ସବୁ କିଛି ସଫାସୁଫି ଲାଗି ଖୁରିଗିନା ରଖିଦେଇଛେ, ସଫାସୁଫି ହଉଛେ। ତ ମୁଇଁ ଉଠିକିନା ମୋବାଇଲ୍ ଷ୍ଟାର୍ଟ କରିଛେ ବ୍ଲଗ୍ ବନାବାର୍ ଲାଗି। ତ ଚାଲୁନ୍ ଯିମା, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। କାଣା ହଉଛେ କାଣା ନାଇଁ ଆପଣଙ୍କର ସାଙ୍ଗେ ସେୟାର କରୁଛେ। ଆଉ ଆମର୍ କାମବାଲି ଆଜିକା ପଲେଇ ଆସ୍ଲାନ ସକାଳୁ ସକାଳୁ। ହେନ୍ତା ସକାଳୁ ହିଁ ସେ ପଲେଇ ଆଏସି, ଆଉ ଦୁଇପହରେ ହେନ୍ତା ଆଏସି, 3-4 ବଜେ ଆଏସି। ତ ସେ ବର୍ତନ ମାଜି ଦଉଥିଲା, ମୋର୍ ମା ଏଟା ରନ୍ଧା ଘର୍ ପୁରା ପୁଛା ପୁଛି କରୁଥିଲା ପୁରା। ତ ରନ୍ଧା ଘର୍, ପୂଜା ଘର୍, ବେଡରୁମ୍ ଯେନ୍ଟା ସକାଳୁ ବନ୍ଧେଇକିନା ପୁଛା ପୁଛି କରାଯାଏସି, ଆଉ ରନ୍ଧା ଘର୍ ବି ପୁଛା ପୁଛି କରାଯାଏସି। ତ ଏଟା ସ୍ଲାବ୍ ମାନେ ସବୁ ଏଟା ପୁଛି ଦଉଥିଲା। ତ ମୁଇଁ ସକାଳୁ ସକାଳୁ ଏଟା ବନଉଥିଲି ଚାହା ସମସ୍ତଙ୍କର୍ ଲାଗି। ଦେଖୁନ୍, ଆଜି ସବୁ କିଛି ନିଟ୍ ଆଣ୍ଡ କ୍ଲିନ୍ ସଫା ସୁତର୍ ହେଇଗଲାନ। ଆଉ ସକାଳୁ ଥରେ ପୁଛିକିନା ହିଁ ରନ୍ଧା ରୁନ୍ଧି ହେସି, କାଏଁକିନା ଦିନ ଭରର ଖାନା ବନା ହଉଥିସି, ତ ସେଥିର୍ଲାଗି ବୋଲିକିନା ନିଟ୍ ଆଣ୍ଡ କ୍ଲିନ୍ ରଖବାର୍ କଥା ନିଜର୍ ସବୁ କିଛି, ବେଡରୁମ୍ ହଉ, କିଚେନ୍ ରୁମ୍ ହଉ, ସବୁ କିଛି। ତ ସବୁ ଇଟା ଦେଖୁନ୍, ରଖା ଥୁଆ କରିକିନା ମୋର୍ ମା, ବୋଇଲେ ମୁଇଁ କହିଲି ଚାହା ବନେଇ ଦେସି ସବକର୍ ଲାଗି। ତ ମୁଇଁ ଏଟା ଚାହା ବନଉଥିଲି, ଗୁରସ୍ ଚା ବନଉଥିଲି। ତ ଟିକେ ପାନି ଏଟା ଗରମ୍ କରବାର୍ ଲାଗି ରଖିଦେଇଥିଲି। ବର୍ତନ ବି ମଜା ସରି ଯାଇଥିଲା ନ। ଆଉ ଆମର୍ ଇନୁ ଦେଖୁନ୍, ସକାଳୁ ସକାଳୁ ତ ପୁରା 9 ବଜେ ତକ୍, 8:30 ବଜେ ତକ୍ ପୁରା ବାଦଲିଆ ପାଗ୍ ରହୁଛେ। ଫେର୍ ଟିକେ ଟିକେ କିନା ଖରା ଟିକେ ହଉଛେ। ତ ମୌସମ ଟିକେ ଟିକେ ଚେଞ୍ଜ ହେଇଛେ, ନାହେଲେ ବହୁତ ହି ଗରମ ଲାଗୁଥିଲା। ମୋର୍ ବାପା ଇଟା ପୂଜା, ରଜ ଲାଗି 3 ଦିନ ତକ୍ ପୂଜା କରା ନାଇଁ ଯାଇଥିସି। ତ ଇଟା ଦେଖୁନ୍, ପୂଜା ପୂଜି କରାଯିବା ବୋଇଲେ ଏନୁ କପଡ଼ା ଲଗଉଥିଲେ, ତ କପଡ଼ା ନାଇଁ ଲଗେଇକିନା ମୋର୍ ବାପା କହିଲେ କି ଷ୍ଟିକର ଲେଖେ ମିଲସି, ସେଟା ଘିନି ଆନମା। ତ ସେଟା ଘିନି ଆନିଥିଲେ ବୋଇଲେ ସବୁ ଏଟା କାଟି କୁଟା କିନା ଲଗଉଥିଲେ, ସବୁ ଫଟୋ ଫୁଟୋକେ ପୁଛି ପୁଛା କିନା ସବୁ ରଖା ରଖି କରୁଥିଲେ। ମୋର୍ ମା ଫେର୍ ପଛେ ପୂଜା ପୂଜି କରବା। ତାପରେ ଏଇଟା ଦେଖୁନ୍, ଏଇଟା ଆମର ତ ଗୁରସ୍ ବାଲା ଆସ୍ଲା ନା, ଆପଣମାନେ ଜାନିଥିବେ। ତ ଏଇଟା ଆମେ ଅମୁଲ ଗୁରସ୍ ଆନୁଥିଲୁ, ତ ସେନୁ ବି ଭଲ୍ ଘି ବାହାରୁଛେ, ସର୍ ବି ଭଲସେ ବାହାରୁଛେ। ତ ସର୍ ତ ଆପଣମାନେ ଯେତେ ବାହାରବା ରଖ୍ବେ, ରଖ୍ବେ, ତାପରେ ଏକିର୍ ଘି ମାରବେ। ତ ଦେଖୁନ୍, ମୋର୍ ମା ଏଇଟା ସର୍ ସବୁ ରଖି ଦେଇଥିଲା। ତାପରେ ଏଇଟା ଜଷ୍ଟ ଏଇଟା ପୁଡ଼ି ପୁଡ଼ିକିନା ସର୍ ପୁରା ତାପରେ ଘି ବାହାରି ବସ୍ବା। ଦେଖୁନ୍, ଆଉ ଇଟା କେତେ ଘି ବାହାରଲାନ ଯେ, ତ ଭଲ୍ ହି ବାହାରୁଛେ। ତ ସେଟା ଆଉ ଗୁରସ୍ ବାଲା ତ ଆସ୍ଲା ନାଇଁ, କାଣା ହେଲା କାଣା ନାଇଁ ବୋଇଲେ ସେଥିର୍ଲାଗି ଆମେ ଏଇଟା ପ୍ୟାକେଟ୍ ଗୁରସ୍ ଆନୁଛୁ, ଯେନ୍ଟା କି ଅମୁଲ ଗୁରସ୍ ଆନୁଛୁ, ଭଲ୍ ଘି ବାହାରୁଛେ। ତ ଏଇଟା ଘି ମରା ଯାଉଥିଲା ସକାଳୁ ସକାଳୁ। ଏଛେନ୍ ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଗୁଟେ ଏଇଟା ବଡ଼୍ ଗିନାତି ଅଧା ଗିନା ଘି ଏଇଟା ବାହାରି ଗଲାନ, ଆପଣମାନେ ଦେଖିପାରୁଥିବେ। ତ ଏଇଟା କାଣା ଘରେ ବି ୟୁଜ୍ କରିପାରବେ, କେନ୍ସି ଜିନିଷ୍ କାଣା ରାନ୍ଧୁଛନ୍ ବୋଇଲେ ଘିଟା ୟୁଜ୍ କରି ହେସି। ତ ସର୍ ଥିଲେ ଏଇଟା ହିଁ ଗୁଟେ ୟୁଜଫୁଲ୍ ଜିନିଷଟେ ଏ। ଆଉ ଏଇଟା ଅରୁଆ ଚାଉଲ୍ ବୁତରା ହେଇଥିଲା, ଆଜିକା ବନାଯିବା ପିଠା। ଅଙ୍କିତା କହୁଥିଲା କି ପିଠା ବନାମା, ତ ସକାଳୁ ସକାଳୁ ମୋର୍ ମା ଏଇଟା ବୁତରେଇ ଦେଇଥିଲା ଅରୁଆ ଚାଉଲ୍। ଆଉ ମୁଇଁ ଏଇଟା ଦେଖୁନ୍, ଚାହା ବି ବନେଇ ସାଇଲିନ। ଆଉ ଏଇଟା ମୋର୍ ବାପାକେ କହିଥିଲି କି ପିଠା ଆନବ ବୋଲିକିନା, ଚାଉଲ୍ ପିଠା। ଚାଉଲ୍ ପିଠା କି କାଏଁ ପିଠା ଯେ ଇଟା ବନା ଯାଏସି, ଆପଣମାନଙ୍କୁ ମୁଇଁ ଥରେ ବ୍ଲଗ୍‌ରେ ପୁରା ଡିଟେଲ୍ସ ଦେଖେଇଥିଲି। ବହୁତ ଥର ମୋର୍ ବ୍ଲଗ୍‌ରେ ଆପଣମାନେ ଦେଖିଥିବେ, ପିଠା ସାଙ୍ଗେ ଚଟନି ବି ଦେସି ସେ। ତ ସେଟା ଅନା ହେଇଥିଲା ସକାଳୁ ସକାଳୁ ବ୍ରେକଫାଷ୍ଟ ଲାଗି। ଆଉ ତାପରେ କେକ୍ ବି ଏଇଟା ରାତି ଦେଖୁନ୍ ବନା ହେଇଥିଲା। ଫୁଲ୍ ଡିଟେଲ୍ସ ରେସିପି ତ ଆପଣମାନେ ଦେଖି ସାରିଥିବେ ନ। ମୁଇଁ ରେସିପି ବ୍ଲଗ୍‌ଟା ଅଲଗା ଦେଇ ଦେଇଛେଁ, ଆଉ ଡେଲି ୟୁଜ୍ ବ୍ଲଗ୍‌ଟା ଅଲଗା ଦଉଛେଁ। ତ ଏଇଟା କେକ୍ ବି ବନି ସାରିଥିଲା ନ, ମୋର୍ ବାପା ପିଠା ବି ଆନି ପକେଇଥିଲେ ନ। ତ ଦେଖୁନ୍, କେକ୍ ତ ବନେଇଥିଲୁ ଘରେ, ତ ରେସିପି ବି ଆପଣମାନେ ଜଲ୍ଦି ଜଲ୍ଦି ଦେଖି ପକାବେ, କେନ୍ତା ବନା ହେଇଥିଲା କେନ୍ତା ନାଇଁ। ଆଉ ପିଠା ବି ବନା ହେଇଥିଲା, ତ ଦୁଇଟା ହିଁ ଏକା ସାରି ହିଁ କଟିଂ କରା ହଉଥିଲା। ଆଉ ପିଠାଟା ବି ଭଲ୍ ଲାଗ୍ସି ଏଇଟା, ତାର୍ ସାଙ୍ଗେ ତିନିଟା ଚଟନି ଥିସି, ଏନେ ଗ୍ରୀନ୍ ଚଟନି, ଗୁଟେ ରେଡ୍ କଲର୍ ଚଟନି, ଏନ୍ତା ଟମାଟୋ ଚଟନି ଥିସି। ଆଉ ଇଡଲି ବି ବନା ଯାଏସି ସେନୁ। ମୁଇଁ ପ୍ରପର୍ ଭିଡ଼ିଓଟା ସେୟାର କରିଛେଁ। ଆଉ ଜେଲଖାନା ଛକରେ ହିଁ ମିଲସି ସେଟା ଠେଲାଟା। ତ ମର୍ଣ୍ଣିଂ ବ୍ରେକଫାଷ୍ଟ ସମସ୍ତେ ପ୍ରାୟ ସେନୁ ହିଁ ଖାଏସନ୍, ପିଠା ଇଡଲି ହଉ, ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ମୋର୍ ମା କଟିଂ ବି କରିଦେଇଥିଲା ନ, ଆଉ ବହୁତ ଟେଷ୍ଟ ବନିଥିଲା, ସଫ୍ଟି ବନିଥିଲା। ମୁଇଁ ଭିଡ଼ିଓ ତ ସେୟାର କରିଦେଇଥିଲି, ଯେନ୍ମାନେ ନୁହେଁ ଦେଖନ୍ ଜଲ୍ଦି ଜଲ୍ଦି ଦେଖି ପକଉନ୍। ଆଉ ଆଗ ଭିଡ଼ିଓଟା, ସେଟା ରେସିପି ଭିଡ଼ିଓଟା ଆଗ ସେୟାର କରିଦେଇଛେ, ଏଇଟା ପଛେ ହିଁ ମୁଇଁ ଏଇଟା ସେୟାର କରିଛେ। ଆଉ ସକାଳୁ ସକାଳୁ ଏଇଟା ଦେଖୁନ୍, ମୋର୍ ମା ଏଇଟା ଭାତ ବସେଇ ସାରିଥିଲା ନ, ମୁଇଁ ଅଟା ଚିଟକି ସାରିଥିଲି ନ, ଆଉ ଅଧା କାମ କରିଦେଲି। ଆଉ ତାପରେ ଯାକିର୍ ମୁଇଁ ଆଜିକା ବନଉଥିଲି ଆଲୁ ତରକାରୀ। ତରକାରୀ ଯେନ୍ଟା କି। ତ ଏଟା ଟିକେ ଜଷ୍ଟ ଫୁଟବାର୍ ଲାଗି ଛାଡ଼ିଦେମି। ମୋର୍ ମା ପ୍ରେସର କୁକର୍ରେ ସିଟି ମରିଥିଲା, ଲେକିନ୍ ଆଲୁ ଭଲସେ ଟିକେ ସିଝି ନାଇଁ, ଜଷ୍ଟ ଟିକେ ଟିକେ ସିଝିଥିଲା, ହେଥିଲାଗି ପାନି ଦେଇ ଦେଇଛେଁ। ଜଷ୍ଟ ଏଟା ଫୁଟି ଫୁଟିକିନା ଟିକେ ହେଲେ ଫୁଟିଯିବା ବେଲେ ଆଲୁ ବି ଭଲସେ ହେଇଯିବା ବୋଲିକିନା ମୁଇଁ ପାନି ଦେଇ ଦେଇଛେଁ। ନାହେଲେ ଏତେ ପାନି ମୁଇଁ ଦେଇ ନାଇଁ ଥିତି, କାହିଁକିନା ଆଲୁ ସିଝି ନାଇଁ ଥାଏ। ତାପରେ ମୋର୍ ମା ଦେଖୁନ୍ ପୂଜା ପୂଜି କରି ସାରିଥିଲାନ ଆଉ ଭଗବାନକୁ ତ କେତେ ସୁନ୍ଦର ଦେଖୁଛନ୍ ଯେ। ତ ସବୁ ଏଟା ପୂଜା ପୂଜି କରିକିନା ଆଉ ସବୁ ଏଟା ଅଙ୍କିତା ହିଁ ଭିଡ଼ିଓ କରି ଦେଇଥିଲା, ଯେନ୍ଟା କି ଆପଣମାନେ ବି ଆମର୍ ପୂଜା ଘର୍ ଦେଖି ପକଉନ୍। ଛୋଟ ଅଛେ, ଲେକିନ୍ ବହୁତ ଭଲ୍ ଲାଗ୍ସି ମତେ। ସବୁ ଭଗବାନକୁ ପୁରା ସଜେଇକିନା ରଖା ହେଇଛେ। ଆଉ ଜଣେ ମତେ କମେଣ୍ଟ ବକ୍ସରେ କମେଣ୍ଟ କରିଥିଲେ କି ଆପଣଙ୍କର ଟିକେ ପୂଜା ଘରଟା ଟିକେ ଦେଖାବେ ବୋଲିକିନା। ତ ଆମର୍ ପୂଜା ଘର୍ ଇଟା ଏ, ଯେନ୍ଟା କି ତ ଆପଣମାନେ ବି ଦେଖି ପକଉନ୍। ଆଉ କେନ୍ତା ଲାଗଲା କେନ୍ତା ନାଇଁ, ଜରୁର ବତାବେ ମତେ ଟିକେ କମେଣ୍ଟ ବକ୍ସରେ। ଆଉ ଏଇଟା ମୋର୍ ବାପା ଆକ୍ଚୁଆଲି ସେ ଷ୍ଟିକର ମାନେ ଲଗେଇ ଦେଇଥିଲେ, ସବୁ ଫଟୋ ମାନେ ପୁଛି ଦେଇଥିଲେ। ତାପରେ ଏକିର୍ ସିନ୍ଦୁର ଚନ୍ଦନ ଲଗେଇକିନା ଫୁଲ୍ ଫୁଲି ମୋର୍ ମା ତାପରେ ଏକିର୍ ପଛେ ପୂଜା କଲା। କପଡ଼ା ଆନୁଥିଲୁ, କପଡ଼ା ପହିଲା ରଖୁଥିଲୁ, ଲେକିନ୍ ମୋର୍ ବାପା କହିଲେ କି ସେ ପେପର ମିଲସି, ସେଟା ଆନି ପକାମା, ଲଗାମା ବୋଲିକିନା। ତ ପେପର ଏଇଟା ଏଥର ଆମେ ଫାର୍ଷ୍ଟ ଟାଇମ୍ ଲଗେଇଛୁ। ଆଉ ଗୁଟେ କଥା, ଆମର୍ ଇନୁ ବଡ଼ମଙ୍ଗଳା ମନ୍ଦିର ଯେନ୍ ଅଛେ, ସେନୁ ତ ଫଟୋ ମିଲସି ନାଇଁ, କିଛି ନାଇଁ, ଲେକିନ୍ ଏଇଟା ଆମେ ମୋବାଇଲରେ ଫଟୋ ମାନେ ବହୁତଟେ ଛାଡ଼ସନ୍ ମାର, ବେଲେ ଆମେ ଏଇଟା ଫଟୋକେ ଭଲସେ ଧୋଇକିନା ଫଟୋ କିନା ଏଟା ଫ୍ରେମ୍ ବନେଇ ଦେଇଥିଲୁ, ଆଉ ସେଟାକେ ପୂଜା ପୂଜି କରାଯାଏସି। ଆଉ ଏଇଟା ଦେଖୁନ୍, ଲକ୍ଷ୍ମୀ ଭଗବାନକୁ ବି ପୂଜା କରା ସରିଥିଲାନ। ଆଉ ତାପରେ ଏକିର୍ ମୁଇଁ ବନେଇଥିଲି ଦେଖୁନ୍ ପନିର। ପନିର ବନେଇଥିଲି, ପନିର କଢ଼ାଇ ବନେଇଥିଲି ଫାର୍ଷ୍ଟ। ତ ମୋର୍ ମା କହିଲା କି ମଟର ଚନା ଅଛେ, ମଟର ଚନା ଟିକେ ଦେଇଦେ ବୋଲିକିନା, ଫେର୍ ମଟର ଚନା ଟିକେ ଦେଇଦେଲି। ତ ତାପରେ ଯାଇକି ଏଇଟା ଆମେ ଖାନା ପିନା କରବାର୍ ଲାଗି ମୋର୍ ମା ବଢ଼ା ବଢ଼ି କରୁଥିଲା, ଯେନ୍ଟା କି ଭାତ, ଦାଇଲ୍। ଆମେ ସକାଳୁ ତ ବ୍ରେକଫାଷ୍ଟ ଆଲୁ ତରକାରୀ ବନେଇଥିଲି, ଏଇଟା ଗୋଟେ ମିକ୍ସ ତରକାରୀଟେ ବି ବନେଇଥିଲା, ଆଉ ପନିର ତରକାରୀ ବି ରେଡ଼ି ହେଇଯାଇଥିଲାନ। ତ ସବୁ କିଛି ବଢ଼ା ବଢ଼ି ଚାଲିଥିଲା ସମସ୍ତଙ୍କର ଖାନା ପିନା ଲାଗି। ତ ସମସ୍ତେ ମିଶିକିନା ଖାଇଦେମା ଇହାଚି। ତାପରେ ଏଇଟା ଦେଖୁନ୍, ମୁଇଁ ଏଇଟା ଆଲୁମୁରି ଘିନି ଆଇଥିଲି, ଯେନ୍ଟା କି ତ ଆମର୍ ପାଖେ ଆଲୁମୁରି ଠେଲା ଥାଇ ନା ଗୁଟେ, ବେଲେ ଇ ସାଇଡ୍ ଆଲୁମୁରି ଘିନି ଆଇଥିଲି। ଆଉ ମୋର୍ ମା, ଅଙ୍କିତା, ମୁଇଁ ତ ଭିଡ଼ିଓ ବନଉଥିଲି, ମୋର୍ ମା, ଅଙ୍କିତା ସେ ପିଠା ଯେନ୍ କହୁଥିଲେ, ଚାଉଲ୍ ପିଠା, ଚାଉଲ୍ ବୁତରା ହେଇଥିଲା ଯେନ୍ ଗୁଡ଼୍ ଦେଇକିନା ବନା ହେଇଥିଲା, ତ ସେ ପିଠା ଲାଗି ପ୍ରିପାରେସନ୍ କରୁଛନ୍ ଏଇଟା। ଆଉ ସେ ଭିଡ଼ିଓଟା ବହୁତ ଜଲ୍ଦି ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି। ଆଉ ଗୁଡ଼୍ ଦେଇକିନା ବନା ହେଇଥିଲା ଚାଉଲ୍ ପିଠାଟା, ଭଲ୍ ଲାଗ୍ସି। ଗୁରସ୍ ଦେଇକିନା ବି ବନାସନ୍, ମତେ ଗୁରସ୍ ଦେଇକିନା ବେଶୀ ଭଲ୍ ଲାଗ୍ସି। ତାପରେ ଯାଇକି ଇଟା ଅଙ୍କିତା କହେଲା, "ଚଲ୍ ଯିମା ବାହାରକେ", ବେଲେ ମୁଇଁ କହେଲି, "ମୁଇଁ ଯାଏ ନାଇଁ" ବୋଲିକିନା କହେଲି ବେଲେ। ଆଉ ଗୁପଚୁପ୍ର ମସଲା ବନାବାର୍ ଲାଗି ମୋର୍ ମା ସେ ଚନା ଆଉ ଆଲୁକେ ଏନ୍ତା ପ୍ରେସର୍ କୁକର୍ରେ ସିଟି ମରେଇ ଦେଇଥିଲା, ରଖି ଦେଇଥିଲା। ତ ମୁଇଁ ସେଟା ମସଲା ବନେଇଦେମି, ଯେନ୍ଟା କି ସେଟା ମ୍ୟାଶ୍ କରିକିନା ସ୍ୱାଦ ଅନୁସାରେ ନୁନ୍, କଲା ନୁନ୍, ତାପରେ କି ଜିରା, ଶୁଖା ମିର୍ଚାର ପାଉଡର୍, ଯେନ୍ଟା କି ଟିକେ ଗରମ କରିକିନା ଆପଣମାନେ ରୋଷ୍ଟ କରିଦେବେ, ପାଉଡର୍ ବନେଇଦେବେ। ଆଉ ସେଇଟା ତାପରେ କି ଧନିଆ ପତର୍ ଟିକେ ଦେଇଦେବେ, ପିଆଜ ଟିକେ ଦେଇଦେବେ, ତ ସ୍ୱାଦ ଅନୁସାରେ ନୁନ୍ ଦେଇକିନା ଏନ୍ତା ଭଲ୍ ଲାଗ୍ସି ସେଟା ମସଲାଟା, ଗୁପଚୁପ୍ର ମସଲା। ବାହାରର୍ ଅପେକ୍ଷା ମତେ ଘରଟା ହିଁ ବେଶୀ ଭଲ୍ ଲାଗ୍ସି, ଯେନ୍ଟା କି ମୁଇଁ ବନାସି। ତ ଆପଣମାନେ ତ ଭ୍ଲଗ୍ରେ ଦେଖିଥିବେ, ଦେଖି ବି ଥିଲି। ତ ଏଇଟା ଗୁପଚୁପ୍ ଛନା ହଉଥିଲା, ତାର୍ ସାଙ୍ଗେ ଖଟା ପାନି ବି ରେଡ଼ି, ମସଲା ବି ରେଡ଼ି, ତାପରେ ଖାଇଦେମା। ଆଉ ଏଇଟା ଦେଖୁନ୍ ମାୟା, ତାପରେ କି ସେଓ, ତାପରେ କି ଜାମୁନ୍, ଯେନ୍ଟା କି ବର୍ଷା ଆନି ଦେଇଥିଲେ। ତ ଆମର୍ ଘରେ ସେଓ ଥିଲା, ବାକି ମାୟା ଆଉ ଜାମୁନ୍ଟା ବର୍ଷା ଆନି ଦେଇଥିଲେ, ବେଲେ ଏଇଟା ଜଷ୍ଟ ଆମେ ଖାଉଥିଲୁ। ଆଉ ଏଇଟା ରାତିର ଲାଗି ଏଇଟା ଭଜା ଯାଉଥିଲା, ପୁଟଲ, ଆଲୁ ଆଉ ପିଆଜ ଦେଇକିନା ଭଜା ଯାଉଥିଲା ରାତିର ଖାନା ଲାଗି। ତ ରୁଟି ବି ବନା ଯାଏସି, ଆଉ ଯେନ୍ ମାନେ ରୁଟି ଖାଇଲେ ରୁଟି, ଯେନ୍ ମାନେ ଭାତ ଖାଇଲେ ଭାତ, ହେନ୍ତା ହିଁ ଥିସି। ତ ଏଇଟା ମୁଇଁ ଏଇଟା ଭାଜି ଦଉଥିଲି। ଆଉ ଆମେ ଯେନ୍ ପିଠା ପୋଡ଼ିଥିଲୁ, ସେଟା ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ଆଉ ଆଜିର ଭ୍ଲଗ୍ ମୁଇଁ ଇନୁ ଏଣ୍ଡ କରମି। ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେବେ। ଫିର୍ ଗୁଟେ ନୂଆ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ଭ୍ଲଗ୍ରେ।